ବୋଇଲେ କେନ୍ତା ଅଛନ୍? ଠିକ୍ ଅଛେ ଆଜ୍ଞା, ଏଇଟା ତ ଥାନା ପୁଲିସ ଏଇଟା ଆସୁଛେ ଏବେ। କାଣା ହେଲା ମ୍ୟାଡାମ, ଇଟା ଆପଣ ଯେନ୍ ମିଟିଂ ମୁଟା କରିଥିଲେ ଟିକେ? ମିଟିଂଟା କରାହେଲା ଯେ, ଡିସିଜନ କରାହେଲା ଯେ, ଇତିଶ୍ରୀ କର ସାଙ୍ଗେ ଆମର ସଂଘରେ ଯେତେ ଅଛନ୍, ସେମାନେ କହିଲେ କି ମହିଳାମାନେ ଚାହିଁଲେ ଆମେ ତାକର ସାଙ୍ଗେ କୀର୍ତ୍ତନ ନାଇଁ କରୁ। ସେ କୀର୍ତ୍ତନ କରୁଛନ୍, ଆମେ ମନା ନାଇଁ କରୁ, କରିପାରେ। ହଁ। ବାକି ଆମେ ତାକର ସାଙ୍ଗେ ନାଇଁ ଚାହେବାର୍ କୀର୍ତ୍ତନ କରବାର୍ ଲାଗି। ମାନେ ଯେତେ ବି ଗ୍ରାହକ ମାନେ ଆସିଥିଲେ ସମସ୍ତେ ଆଜ୍ଞା? ହଁ, ଯେତେ ବି ଗ୍ରାହକ ମାନେ ଆଇଥିଲେ ସମସ୍ତେ କହିଲେ ଏକଜୁଟ ହେଇକରିକି ଆମେ ତାକର ସାଙ୍ଗେ କୀର୍ତ୍ତନ ନାଇଁ କରୁ। ଯେ ଯଦି ଚାହେବା କରିପାରବା, ଯେ ମିଟିଂ କେ ନାଇଁ ଆସେ ଆମେ ତ ତାହାକେ ନାଇଁ କହିପାରୁ। ଆର୍ ଯେନ୍ ମାନେ ବି ଚାହେବେ କରିପାରବେ, ଆମେ ତାକର ସାଙ୍ଗେ ନାଇଁ କରୁ ଗଲା ପଛେ କହିଲେ। କୀର୍ତ୍ତନ କରବାକେ ମନା କରା ନାହିଁ, ବାକି ତାକର ସାଙ୍ଗେ ଆମେ କୀର୍ତ୍ତନ ନାଇଁ କରୁ ବୋଇଲେ। ହଁ। ମାନେ ଆପଣ ଖାଲି ହେ ଇତିଶ୍ରୀକର ବିଷୟ ନେଇକି ଖାଲି କୀର୍ତ୍ତନରେ ଡିସିଜନ କଲେ କି ଆଉ ବି ଯେନ୍ ଜିନିଷ ମାନେ ଭୁଲ ଭାଲ ହଉଛେ ତାହାକେ ବି କି? ନାଇଁ, ଆମର 10ଟା ନିଷ୍ପତ୍ତି ନିଆ ହେଇଥିଲା। ଇତିଶ୍ରୀକର ତ ପଛେ ପହଞ୍ଚୁଛି। ହଁ, ହଁ। ପହଲା କରାହେଲା କି ପଇସା ମରାମରି ସିଷ୍ଟମ ବନ୍ଦ। ହଁ। ପଇସାଟା ତଲେ ଥୁଆ ହେବା, ଯିଏ ଯାହାକେ ପଇସା ଦିଆ ହଉଛେ, ପଇସା ତଲେ ଥୁଆ ହେବା। ତଲେ ବୋଇଲେ ତାମାନେ ଥାଲି ଗୁଟେ ରଖିକରି ଥୁଆ ହେବା କି ଜାଣା ବି କରାହେବା, ପଇସା ଦିହେଁ ମରେଇ ନାଇଁ ହୁଏ। ହଁ। ଦୁଇ ନମ୍ବର କଥା ହେଲା, ଯେନ୍ ଗୁଟେ ଗାନା ଗାଇକରି ପାଞ୍ଚଟା ଦୁହା ଗାଉଛନ୍, ଏଇ ଜିନିଷ ବନ୍ଦ ହେବା। ହଁ, ହଁ। ତିନ୍ ନମ୍ବର କଥା ହେଲା, ସମ୍ବଲପୁରୀର ଯେନ୍ ରୁକୁ ସୁନା ଗାଏଲେ କି ଆମର ଆର୍ଟିଷ୍ଟ ମାନେ ଯେନ୍ ଗାଉଛନ୍, ସେ ଗୀତକେ ନେଇକରି ଗୁଟେ ସୁର ବନେଇ କରି ଯେନ୍ ଗାୟକ ମାନେ ଗାଉଛନ୍, ସେଟା ସବୁ ବନ୍ଦ ହେବା। ହଁ। ଅରିଜିନାଲ ସମ୍ବଲପୁରୀ ଗୀତ ଗାଇ ପାରବେ, ସେଟା ମନା ନାଇଁ ନା। ହଁ। ତାପରେ କୀର୍ତ୍ତନରେ ମଦ ମାଂସ ଖାଇକରି ମଣ୍ଡଳୀ ଭିତରେ ପ୍ରବେଶ ଏଲାଉ ନାଇଁ ନ। ହଁ। ହେନ୍ତା କରି କେତେଟା ଜିନିଷ ବନା ହେଇଛେ। ସମ୍ବଲପୁରୀ ତ ଆମର ଭାଷା ଲାଗି ଆମେ ଆନ୍ଦୋଳନ କରୁଛୁ, ମାନ୍ୟତା ମିଳୁ ବୋଲିକିରି। ତ ସମ୍ବଲପୁରୀ ଭାଷା ଗାବାର୍ ଲାଗି ବି ବନ୍ଦ କଲେ କାଁ ବୋଲି ମୁଇଁ ପଚାରୁଥିଲି ଟିକେ। ନାଇଁ, ନାଇଁ, ସମ୍ବଲପୁର ମାଟିର ଛୁଆ ସମ୍ବଲପୁରୀକେ ମନା ନାଇଁ ନ। ହଁ, ହଁ। ସମ୍ବଲପୁରୀ ଗାଇ ପାରବେ, କିନ୍ତୁ ଯେନ୍ଟା ଅରିଜିନାଲ ସମ୍ବଲପୁରୀ ଭଜନ ଗାଇ ପାରବେ। ହଁ। ଧରୁନ୍ ଇହାଦେ ଲାଲ ମୁନାର ଗୁଟେ ଗୀତଟେ ବାହାରିଛେ, ହଏ ଗୋ, ହଏ ଗୋ ସୁନ ଗୁଟେ ଗୀତଟେ ବାହାରିଛେ, ଯେନ୍ଟା କି ଆର୍କେଷ୍ଟ୍ରା ମାନଙ୍କର ଗାଉଛନ୍। ସେ ଗୀତ ମାନକେ ନେଇକରି ଯେନ୍ ସୁରେ ଗୁଟେ ଗାନାଟେ ବନେଇ ନେଲେ ଧର। ହଁ। ବନାଲା ଗାନା ସେମାନେ ଗାଇ ନାଇଁ ପାରନ୍, ଅରିଜିନାଲ ସମ୍ବଲପୁରୀ ଗାଇ ପାରବେ। ମନା ନାଇଁ ନା କାହାକେ। ଭାବ ରସିଆ ଗୁଟେ ଅରିଜିନାଲ ସମ୍ବଲପୁରୀ ହେ, ସେଟା କେନ୍ସି ସୁରରେ ବନା ନାଇଁ ହେ। ହଁ। ସେଟା ଗାଇବାକୁ ମନା ନାଇଁ ନ। ନାଇଁ, ଆଉ ଗୁଟେ କଥା କି ମୁଇଁ ଜାନବାର୍ ଲାଗି ଚାହେମି କି ଆପଣ ଦେଖିବେ ଯେତେ ବି ଆମର କୀର୍ତ୍ତନ, ଲେଡିଜ କୀର୍ତ୍ତନ ମାନେ ଅଛେ, ଉମାକାନ୍ତ ବାରିକ ଯେନ୍ତା ଅର୍କେଷ୍ଟ୍ରା କରୁଛନ୍, ରୁକୁ ସୁନା ଯେନ୍ତା ଅର୍କେଷ୍ଟ୍ରା କରୁଛନ୍, କୀର୍ତ୍ତନରେ ବି ହେନ୍ତା ଧାରାରେ ହେନ୍ତା ଅର୍କେଷ୍ଟ୍ରା ଭଳିଆ ନାଚୁଛନ୍, ମାନେ ଇ ବିଷୟ ଆପଣ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।